ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସାଙ୍ଗମାନେ? ଆଶା କରୁଛେ ସମସ୍ତେ ଭଲ୍ ଥିବେ। ସାଙ୍ଗମାନେ, ମୁଇଁ ବି ଭଲ୍ ଅଛେ। ତ ଏଇଟା ମୁଇଁ ରେଡି ହେଇଥିନି ସମ୍ବଲପୁର ଯିବାର୍ ଲାଗି। ଝଣ୍ଡୁ ମାମୁର ଗାଡ଼ି ସଜାବାର ଅଛେ। ତ ଖରା ହଉଛେ ଭାବଲି, ଆଉ ସବୁବେଳେ ଢାପି ଢୁପା ହେଇଛେ ମାଓବାଦୀ ଲେଖିନ୍, ଚଷମା ଫସମା ସବୁ ଲଗେଇ ଲୁଗା କିନା। ବଟ୍ ସାଙ୍ଗମାନେ ଦେଖୁନ୍, ବାହାରକେ ଆସଲା ବେଲେ ଖରା ଟିକେ ନାଇଁ ହେବାର, ଖରା ହଉଛେ ବୋଲି ମୁଇଁ ଯେ ମାଓବାଦୀ ଲେଖିନ୍ ବାହାରି ଖରା ଖୁରି ବନ୍ଦ। ତ ପହଲା ଆମେ ଆସ୍ନୁ ଗାଡ଼ି ସଜାବାର୍ ଲାଗି ଗ୍ୟାରେଜ୍ ନିକେ। ତାଙ୍କର୍ ଗାଡ଼ିର ହ୍ୟାଣ୍ଡେଲଟା କାଣା ଲୁଜ୍ ହେଇଥିଲା ବେଲେ ଚଲାଲା ବେଲେ କମ୍ଫର୍ଟେବଲ୍ ନାଇଁ ଲାଗୁଥାଇ। ତ ଏଠାନେ ସେ ଟାଇଟ୍ କଲେ, ତାପରେ ଇମାନକେ ଇନେ କହିଛନ୍ ଟିକେ ଯାଅ ଚଲେଇକିନା ଆସ କେନ୍ତା ହଉଛେ ବୋଲିକିନା। ତ ଏବେ ଯାଇଛନ୍ ଚଲାବାର୍ ଲାଗି। ସୁଖା ସୁଖା ଲାଗୁଛେ ସବ ନା, ଆଉ ଟିକେ ରାତ୍ ବେଲିଆ ବଢ଼ିଆ ଲାଗ୍ସି। ଓହୋ। ଯେନ୍ ହିସାବେ ରିଲ୍ସ। କିଏ ରିଲ୍ସ ବନଉଛେ? ଠିକ୍ କରୁଛନ୍, ଆଉ କାଁ କରବେ, ଏସ୍ କରବେ ନା, ଆଉ ମସ୍ତି ଆଉ। ଭଲ୍ ଲାଗୁଛେ ଇଆଡ଼େ, ବାକି ଆଉ ଟିକେ ଅନ୍ଧାର ଟାଇମ୍ରେ ଆସଲେ ବଢ଼ିଆ ଲାଗତା ନା। ଇ ସାଇଡ୍ର ନଜାରା ଦେଖି ଆସ, ହେଟା ଗୁଟେ ଫେର୍ ବ୍ରିଜ୍। ଇଆଡ଼େ କେନ୍ ମାନେ ଏଟା ଭଇଁସ୍ ମାନେ, ଭଇଁସ୍, ଭଇଁସ୍। ୱାଓ, ଡଙ୍ଗା। ହାତେ ଦେଖ, ପାନି କେନ୍ତା ଏଟା କରି କରି ଯାଉଛେ ଡଙ୍ଗା ଦେଖ। ଆସ, ହେନେ ଉଠାମା, ଆସ। ତ ସାଙ୍ଗମାନେ, ଫଟୋ ସଟୋ ହେଇ ସାରିଲା ପରେ ଝଣ୍ଡୁ ବାବୁ ମତେ ନେଇକରି ଆସିଥିଲେ ସ୍ୱାଦ ସମ୍ବଲପୁର ନିକେ। ଦେଖିପାରୁଥିବେ କେତେ ସୁନ୍ଦର କରି ସଜା ହେଇଛେ। ଏଇନେ ବହୁତ ଡେଲିସିୟସ୍ ଫୁଡ୍ ମାନେ ସବୁ ବିକ୍ରି ହଉଛେ, ଗୁପଚୁପ୍, ଅଣ୍ଡା, ଚାଟ୍, ଚାଉମିନ, ମାନେ ଅଲ୍ ଟାଇପ୍ ଅଫ୍ ମାନେ କାଣା କହେସନ୍, ଷ୍ଟ୍ରିଟ୍ ଫୁଡ୍ ଆପଣମାନେ ପାଇପାରବେ, ଖାଇକରି ଏନ୍ଜୟ କରିପାରବେ। ଆଉ ଯେନ୍ତା ସଜା ହେଇଛେ ଦେଖିପାରୁଥିବେ, ବହୁତ ସୁନ୍ଦର। ବଟ୍ ଆମେ ଏଠାନେ କିଛି ବି ନାଇଁ ଖାଇ ସାଙ୍ଗମାନେ, ମତେ ଯେହେତୁ ବାହାର ଜିନିଷ ମନା କରାହେଇଛେ। ତ ତାପରେ ଆମେ ପଲେଇ ଆସିଥିନୁ ବଜାର କୋଲକାତା କିଛି ସପିଂ କରବାର୍ ଲାଗି। ତ ଏଠାନେ ମୁଇଁ ନା କୁକୁର ଲେଖେନ୍ ବୁଲୁଥିନି, କେନ୍ଟା ନେମି, କେନ୍ଟା ନେମି ବୋଲିକିନା। ତ 2-3 ଘଣ୍ଟା ପରେ ମତେ ଦୁଇଟା ଡ୍ରେସ୍ ପସନ୍ଦ ଆସଲା, ମୋର୍ ଲାଗି ଦୁଇଟା ଡ୍ରେସ୍ କିନଲି ମୁଇଁ। ଆଉ ଏଠାନେ ଝଣ୍ଡୁ ବାବୁ ବିଲ୍ ବନଉଛନ୍। ତ ଫେର୍ ବି ମୋର୍ ମନ୍ ନାଇଁ ମାନବା, ମୁଇଁ ଫେର୍ ବି ଚାରିଆଡ଼େ ଦେଖୁଛେଁ କେନେ କାଣା ଗୁଟେ ଭଲ୍ ଲାଗ୍ବା ବୋଲେ କିଣି ପକାମି ବୋଲି। ସାଙ୍ଗମାନେ, ମୁଇଁ ଏନ୍ତା ହେସି, ଯଦି ସପିଂ କରବାର୍ ଲାଗି କିଛି ଯିମି ନା, ତ ସେ ଜାଗାରେ ନା ମୋର୍ ମନ୍ ହିଁ ନାଇଁ ଭରେ, ଯେତେ କିନଲେ ବି। ମାନେ ଯେନ୍ଟା ଦେଖିଲେ ହେଟା ଗୁଟେ ନେଇତିକା, ଏଇଟା ଗୁଟେ ନେଇତିକା, ମୁଇଁ ଏନ୍ତା ହଉଥିସି ଆଉ ଚାରିଆଡ଼େ ବୁଲୁଥିସି ଖାଲି। ବଟ୍ କିଛି ବି ପସନ୍ଦ ନାଇଁ ଆସୁଥିବା, ବଟ୍ ସେ ଜାଗାରୁ ମୁଇଁ ଆସି ହିଁ ନାଇଁ ପାରେ ଜଲ୍ଦି କିନା। ତ ସେଥିର୍ଲାଗି ବୋଲିକିନା ବହୁତ ଗାଲି ବି ଖାଏସି ଝଣ୍ଡୁ ବାବୁର ନା। ଦେଖୁନ୍, ଇନା ଫେର୍ ଦେଖୁଛେଁ ସାଡ଼କେ ପଲାମି, ମାନେ ଚାରିଆଡ଼େ ଉପର ତଲ୍ ଖାଲି ବୁଲୁଥିମି ସବୁ କପଡ଼ା ଲତାକେ ଦେଖିକିନା। ବଟ୍ ଫେର୍ ବି ନା ମତେ କିଛି ପସନ୍ଦ ନାଇଁ ଆସେ। ଲାଷ୍ଟକେ ମୁଇଁ ଝଣ୍ଡୁ ବାବୁର ପସନ୍ଦର ଡ୍ରେସ୍ ଆନସି ଆର୍ ଘରକେ ପଲେଇ ଆଏସି। ତ ଏଇଟା ଗୁଟେ ଦେଖୁଛେଁ, ବଟ୍ ନା କନଫ୍ୟୁଜ୍ ହେସି ନେମି କି ନାଇଁ ନେମି ବୋଲିକିନା। ଆଉ ଯେବେ ବି ଯଦି ମିଷ୍ଟେକ୍ରେ ମୁଇଁ ଯଦି ମୋର୍ ପସନ୍ଦର ଡ୍ରେସ୍ ଫ୍ରେସ୍ ନେଇ ଆସିଥିମି ଘରକେ ବୋଲେ, ସାଙ୍ଗମାନେ, ପୁରା ଦିନକ 100 କି 200 ଖାଲି ଭାବୁଥିମି ଯେ ଭଲ୍ ନାଇଁ ଦିଶବାର୍, ଫେରେଇ ଦେମି କ୍ୟା, କେନ୍ତା ଏନ୍ତା ଆନଲି, ଏଇଟା ହେଲା, ସେଟା ହେଲା, ମାନେ ବହୁତ ପ୍ରକାର କ୍ୱେଶ୍ଚନ୍ ମୋର୍ ମାଇଣ୍ଡ ଖାଲି ଘୁରି ବୁଲୁଥିସି। ହେଥିର୍ଲାଗି ବୋଲିକିନା ମୁଇଁ ମ୍ୟାରେଜ୍ ହେଲା ଦିନଠୁ ମୋର୍ ଅଲ୍ ଟୋଟାଲ୍ ଡ୍ରେସ୍ ଯାହା ବି ମୁଇଁ ପିନ୍ଧସି, ସବୁ ଝଣ୍ଡୁ ବାବୁର ପସନ୍ଦର ପିନ୍ଧସି। ମତେ ଭଲ୍ ଲାଗ୍ସି ତାଙ୍କର ପସନ୍ଦ, ଆଉ ସେ ବହୁତ ବଢ଼ିଆ ଗୋଟେ ଗୁଡ୍ ଚଏସ୍ ଏଟା। ତ ଏଠାନେ ସିକ୍ୟୁରିଟି ସାର୍ ଆମର୍ ବିଲ୍କେ ଫାଡ଼ି ଦେଲେ। ଏବେ ଆମେ ଯାଉଛୁଁ ସବୁ ସପିଂ ଫପିଂ କରିକିନା, ନର୍ମାଲି ଜଷ୍ଟ ଏନ୍ତା ଘରେ ୟୁଜ୍ କଲାଟା ଆମେ କିଣିଛୁ, ବେଶୀ ବି ନାଇଁ ସପିଂ କରି ଏଥର। ନହେଲେ ଅଲଗା ଟାଇମ୍ରେ ମୁଇଁ ନା ଆସ୍ମି ବୋଲେ ଚାରିଟା ପାଞ୍ଚଟା ଡ୍ରେସ୍ କିଣମି, ନହେଲେ ଚପଲ ଫପଲ, ମତେ ଅଲ୍ ଟୋଟାଲ୍ ଜିନିଷ ନେବାର୍ ଲାଗି ମନ୍ ଲାଗୁଥିସି। ତ ବଟ୍ ଏଥର ଟିକେ ମୁଇଁ ତାଙ୍କର କଥା ମାନଲି ଆଉ କିଛି ନାଇଁ କିଣି। ତାପରେ ଏଠାନେ ଆମର୍ ଗାଡ଼ି ରଖିଥିନୁ, ଏବେ ଆମେ ଘରକେ ଯିମୁ। ତ ଏଠାନେ ନା ସାଙ୍ଗମାନେ, ବୁଲି ବୁଲା କରି ଆମକେ ବହୁତ ଲେଟ୍ ହେଇଯାଇଥିଲା, 9 ବଜେ ପାଖାପାଖି ହେଇଯାଇଥିଲା ନ, ଆଉ ଏବେ ଆମକେ ହୀରାକୁଦ ଯିବାକେ ପଡ଼ବା। ତ ଏଠାନୁ ହୀରାକୁଦ 18-19 କିଲୋମିଟର ପାଖାପାଖି ଏନ୍ତା ହେଇଯାଏସି। ତ ରାତିରେ ଉଲି ଯିବାଟା ବି ଟିକେ ପ୍ରୋବ୍ଲେମ୍ ହେସି ଡ୍ରାଇଭିଂ କରବାଟା, ତ ସେଥିର୍ଲାଗି ଆମେ କହେନୁ ଚାଲୁନ୍ ଟିକେ ଜଲ୍ଦି ଜଲ୍ଦି ଯିମା, ଘରକେ ଗଲେ ବି ଖାନା ବାନା ସବୁ ବନାବାର ଅଛେ ରାତିର୍ ଲାଗି, ଆଉ ସକାଲେ ବି ଡ୍ୟୁଟି ଥିଲା ତାଙ୍କର ବି ଆଉ ମୋର୍ ବି। ତ ଏବେ ଆମେ ଚାଲୁନ୍ ଘରକେ ଯିମା। ତ ସାଙ୍ଗମାନେ, ପହଲା ଆମେ ଏନକେ ବୁଲି ଆସିଥିଲୁ। ତ ଏଠାନେ ଏଟା ଝଣ୍ଡୁ ମାମୁର ଭିଡିଓ ଟିକେ ବନେଇଛନ୍ ତାଙ୍କର ମୋବାଇଲରେ କେନ୍ତା ଉଠୁଛେ ବୋଲିକିନା। ଆଉ ଏଇ ଟାଇମ୍ରେ ନା ସାଙ୍ଗମାନେ, ସନ୍ଧ୍ୟା ହେଇଥିଲା ବେଲେ ଟିକେ ଅନ୍ଧ୍ରିଆ ଅନ୍ଧ୍ରିଆ ହେଇଥିଲା, ବଟ୍ ଫେର୍ ବି ଭିଡିଓର କ୍ୱାଲିଟି ଦେଖୁନ୍। ଏଟା ନା ଆକ୍ଚୁଆଲି ବନେ ରାତି ଟାଇମ୍ରେ ଟିକେ ଏନ୍ତା ହେଇଯାଇଥିଲା ନ, ସନ୍ଧ୍ୟା 6:30, 7 ବଜେ ପାଖାପାଖି। ନୂଆ ନୂଆ ମୋବାଇଲ କିଣା ହେଇଛେ ନା, ତ ସେ ମୋର୍ ହେଲେ ନାଇଁ ହେଲେ ଦିନକ 100 କି 200ଟା ଖାଲି ଫଟୋ ଉଠୁଥିବେ, ଭିଡିଓ ବନଉଥିବେ। ତ ସେ ଭିଡିଓ ମୁଇଁ ଟିକେ ନା ଆଡ୍ କରିଦେଇଛେଁ, ଆଉ ମତେ ଟିକେ କହେବେ କେନ୍ତା ହେଇଛେ ଭିଡିଓ। ବହୁତ ସ୍ଲୋ ମୋସନରେ ମୁଇଁ ଏଠାନେ ଏଟା ଫୋନରେ କଥା ଲାଗୁଥିନି ଆମର୍ ଘରର୍ ସାଙ୍ଗେ, ଆଉ ଏ ପିଲା ମୋର୍ ଭିଡିଓ ବନେଇଛନ୍। ପାଉଡର, ଚୁଡ଼ି। ହେଲା, ନା କହବାର୍ ଏକ ନମ୍ବର। ଚଲୋ, ଚଲୋ, ଟାଇମ୍ ହେଲା, କେତେ? ରାତି 10 ବଜେ ଯିବ କେ? ମୁଇଁ ଚଷମା ପିନ୍ଧୁଛି। ତମେ କାଲ ମୁହାଁ, ତମେ ପହଲା ଗାଡ଼ି ପୁଛା ବନ୍ଦ କର, ଚାଲ ଜଲଦି। ଗାଡ଼ି ନ ପୁଛ। ବୁଲେଇ ନେମି ବୋଇଲେ ଆଉ ହେତ୍କି ବେଲୁ ଗାଡ଼ିକେ ପୁଛୁଛନ୍ ଯେ ପୁଛୁଛନ୍, ତାକର୍ ଗାଡ଼ି ପୁଛା ସରବାର୍ ନି, କେତେବେଲେ ବୁଲେଇ ନେବେ ଯେ କେଜାନେ। ଚାଲ। କେତେବେଲ୍ କହୁଛନ୍? ଚଷମା ପିନ୍ଧବାର୍ ଜରୁରୀ ଆଏ କେଁ ବୋ? ଏବେକା ଥାଉ, ମୁଇଁ ନାଇଁ ପିନ୍ଧେ ବୋ। ମୋର୍ ଆଁଖ୍ ଠିକ୍ ଅଛେ। ହେଁ? ଠିକ୍ ଅଛେ ସାଙ୍ଗମାନେ, ଆମେ ଆସ୍ନୁ ବୁଲି ବୁଲାକିନା, ରାତିରେ ଖାନା ପିନା ସବୁ ମୁଇଁ ବନେଇ ଦେଇ ସାଇଲିନ ଆଜି ବହୁତ ଜଲ୍ଦି 8 ବଜେରୁ। ଆଉ ଏବେ ଇଟା ସକାଲର ନାସ୍ତା ଟିକେ ବଞ୍ଚି ଯାଇଥିଲା, ଆଉ ମୁଇଁ ତ ଜାଣିଛେ ସକାଲୁ ସକାଲୁ ଡ୍ୟୁଟି ପଲାସି, ତ ରହିଯାଇଛେ ବୋଲେ ଫିକବାର୍ ଲାଗି ଇଚ୍ଛା ନାଇଁ ଲାଗଲା। ବଢ଼ିଆ ଦିଶୁଛେ ଖାଇବାର୍ ଲାଗି ଉପମା, ବାଦାମ ଫାଦାମ ସବୁ, ମଟର, ଆଲୁ ସବୁ ପଡ଼ିକିନା ହେଇଛେ। ତ ମୁଇଁ ଏବେ ଇଟାକେ ଖାଇମି, ରାତିରେ ନାଇଁ ଖାଇଲେ ବି ଚଲବା। ତ ଠିକ୍ ଅଛେ, ଆଜିର ବ୍ଲଗ୍କେ ଆମେ ଇନେ ଖତମ୍ କରମା। ଭିଡ଼ିଓ ଯଦି ଭଲ୍ ଲାଗିଥିବା, ଲାଇକ୍, କମେଣ୍ଟ, ସେୟାର କରବାର୍ ନାଇଁ ଭୁଲବେ। ଯେନ୍ମାନେ ନୂଆ ଅଛ, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ। ରହୁଛେ, ଜୁହାର, ଜୟ ମା ସମଲେଇ।